ଜୁହାର ଦର୍ଶକ ବନ୍ଧୁ, ମୁଇଁ ଅନନ୍ତ ଗୋପାଲ। ମୋର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍, ଆପଣମାନଙ୍କର ମନ ପସନ୍ଦ ଚ୍ୟାନେଲ୍। ଆପଣମାନେ ଇ ମୋର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଦ୍ୱାରା ଆପଣମାନେ ଇ କଳାହାଣ୍ଡିର ଘରେ ଘରେ ପୁରେ ପୁରେ ଲୁଚି ରହିଥିବା କଳାକାରମାନଙ୍କର କଳାକେ ଦେଖବାର୍ ସୁଯୋଗ ପାଉଛନ୍। ଆଜି ଆମେ ହେନ୍ତା ବି ଏନ୍ତା ଗୁଟେ ଗାଁ ଆସିକରି ପହଞ୍ଚି ଯାଇଛୁଁ। ସେଇ ଗାଁର ନାଁ ଧର୍ମଗଡ଼ ବ୍ଲକ ଅନ୍ତର୍ଗତ ବଗାଡ଼ ପଞ୍ଚାୟତ ବାଗବେହଲି ଗାଁକେ। ସେଇ ଗାଁରେ ବହୁତ ଗୁଡ଼େ କଳାକାର ଅଛନ୍। ସେ ବହୁତ ଗୁଡ଼େ କଳାକାର ଭିତରୁ ଆମେ ଜଣକେ ପାଇଛୁଁ, ତାଙ୍କର ନାଁ ମନୋଜ କୁମାର ଚଣ୍ଡୀ। ସେ ଆଜ୍ଞାକେ ଆସନ୍ ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାହାଣ୍ଡି କଳାକାରରେ ଭେଟମା ଆଉ ତାଙ୍କେ ସାକ୍ଷାତ କର୍ମା। ଆଜ୍ଞା, ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର ଆଜ୍ଞା। ଆଜ୍ଞା, ଆପଣ ଆମର ଦର୍ଶକ ବନ୍ଧୁମାନକେ ଆପଣଙ୍କର ପରିଚୟ ଟିକେ ପ୍ରଥମ ପ୍ରଦାନ କରନ୍। ଆଜ୍ଞା, ମୁଁ ହଉଛି ମନୋଜ ଚଣ୍ଡୀ, ମୋ ଗାଁ ବାଘବାହିଲି, ପଞ୍ଚାୟତ ବଗାଡ଼, ଥାନା ଧର୍ମଗଡ଼, ଆଉ ବ୍ଲକ ବି ଧର୍ମଗଡ଼। ବହୁତ ବହୁତ ସୁନ୍ଦର ଆଜ୍ଞା। ଆପଣ ଆମର ଦର୍ଶକ ବନ୍ଧୁମାନେ ଆପଣଙ୍କର ପରିଚୟ ପ୍ରଦାନ କରିବେ। ଆଜ୍ଞା। ତ ଆଜ୍ଞା, ଆପଣ ତ ଜଣେ କଳାକାର ଆଜ୍ଞା। ଆଜ୍ଞା। ତ ଆଜ୍ଞା, ଏଇ କଳାକାରୀ ଜୀବନରେ କେନ୍ତା କରି ଆସଲେ, କାର୍ ସହଯୋଗରେ ଆସଲେ, ସେ କଥା ଟିକେ ଆମର ଦର୍ଶକ ବନ୍ଧୁମାନକେ ଶୁଣେଇଦେଲେ ବହୁତ ଭଲ ହବା। ଠିକ୍ ଅଛି ଆଜ୍ଞା। ଆଜ୍ଞା। ମୁଁ ତ 10 ବର୍ଷରୁ ଆଜ୍ଞା, ଆଜ୍ଞା। ଆମ ଗାଁରେ ପ୍ରେମ କୀର୍ତ୍ତନ ବୋଲି ଅଛି। ଆଜ୍ଞା। ତ ସେ କୀର୍ତ୍ତନରେ ମୁଇଁ ଗିନି ବଜଉଥିଲି। ଆଜ୍ଞା, ଆଜ୍ଞା। ଛୋଟ ବେଲି। ଆଜ୍ଞା। ସେ 10 ବର୍ଷରୁ ଏକା। ଆଜ୍ଞା। ତ ଆଗେ ଆମ ଗାଁରେ ନାଟ ମନ ଥିଲା। ଆଜ୍ଞା। ଆମ ଅଜା ଦାଦା ସେମାନେ କରନ୍। ତ ଆମ ଗାଁରେ ସେ ନାଟରେ ଇ ଆମର ରଙ୍କାବାହାଲ, ଆମର ବାଗବେଲି ପାଖ ରଙ୍କାବାହାଲ। ରଙ୍କାବାହାଲ, ଆଜ୍ଞା। ସେ ଆଜ୍ଞାଙ୍କର ପୁରାଣ ଆନିଥିଲେ, ଆମର ଗାଁରେ ଆଗେ କରୁଥିଲେ ସେ ପୁରାଣଟା। ଆଜ୍ଞା। ତ ଆମର ସେ ଯୋଉ ବୁଢ଼ା ଲୋକମାନେ କହନ୍ତି ଆଜ୍ଞା। ଯେ ସେ ଆଜ୍ଞା ମାନେ କହିଲେ କି ଏଇ ପୁରାଣକେ ଆମେ ରଖିଛୁଁ, ଯେ ଏବେ ତ ଆମେ ମାନେ ନାଇଁ କରିପାରୁନା। ଆଜ୍ଞା। ଯେ ବାବୁ ମାନେ, ତମେ ତ ବଡ଼ ବଡ଼ ହେଲ, ତମେ ମାନେ କର ଏଇ ପୁରାଣଟା ବୋଲିକରି କହିଲେ ସେ ବୁଢ଼ା ଲୋକମାନେ। ଆଜ୍ଞା। ତ ଠିକ୍ ଅଛି ବୋଲିକିନା ସବୁ ପିଲାମାନେ ମିଟିଂ ଫିଟିଂ କଲୁ ଆଜ୍ଞା। ଆଜ୍ଞା। ଆଉ ଏ ନାଟ କାହିଁକି ଦବି ଯାଇଛି ତଲକୁ, ତ ଆଗକେ ନୁ, ନାଟ ଗୋଟେ ଥିଲା ଆମ ଗାଁରେ, ଆଉ କେଁ ଆଜ୍ ବନ୍ଦ କଲୁ, ଆଗକେ ନୁ ସେ ନାଟକେ ବୋଲିକିନା ଚାହିଁନୁ ଆମେ ମାନେ। ଆଜ୍ଞା, ଆଜ୍ଞା। ତ ଆଜ୍ଞା, ସେତି ମକେ ଦାସୀ ରୋଲ୍ ଦେଇଥିଲେ। ଆଜ୍ଞା, ପ୍ରଥମ ଷ୍ଟେଜ୍। ଦାସୀ ରୋଲ୍। ଆଜ୍ଞା। ତ ଦାସୀ ରୋଲ୍ ମୁଁ ଯେ ଖାତାଟା ମାନେ ସବୁ ଶିଖିଦେଲି। ଆଜ୍ଞା। ଶିଖିଦେଲା ପରେ ଆଉ ସେଇଟା ହେନ୍ତା ଯାଇ ଯାଇକି ମିଟିଂ କଲୁ, ତ ପିଲାମାନେ ଗୋଟେ ସେଇ ନାଇଁ ଜାନି ପାରିଲା, ସେ ହେନ୍ତା କରି କରି ଯେନ୍ ହିରୋଇନ୍ ଦେଇଥିଲେ ମୋର୍ ଭାଇ ଗୁଟକେ, ଆଜ୍ଞା। ସେ ଭାଇ ବି ଟିକେ ଡିଫରେନ୍ସ ବାହାରଲା। ତ ମୁଇଁ ତ ଶିଖିଦେଲି ଦାସୀରଟା। ଆଜ୍ଞା। ତ ସେ ତ ଟିକେ ଡିଫରେନ୍ସ ବାହାରୁଛେ ମନୋଜ, ଯେ ଆମ ଗାଁ ଯେ ବୁଢ଼ା ଲୋକମାନେ କହିଲେ, ତୁଇ ହିରୋଇନ୍ କରିଦେ ବୋଇଲେ ମତେ। ଆଜ୍ଞା, ଆଜ୍ଞା। ତ ଠିକ୍ ଅଛେ, ଖାତା ଦିଅ ବୋଲିକିରି ମୁଁ କହିଲି। ଆଜ୍ଞା। ତ ସେ ଖାତା ଆନିକି ସେ ହିରୋଇନ୍ରଟା ବି ମୁଁ ଶିଖିଦେଲି। ଆପଣ ଶିଖିଦେଲେ? ଆଜ୍ଞା। ଶିଖିଦେଲା ପରେ ଠିକ୍ ଅଛେ, ତାହେଲେ ଗାନା ଫାନା ଗୋଟେ ଦୁଇଟା ଏନ୍ତା ଧର, ଏନ୍ତା ସେନ୍ତା ବୋଲିକରି କହିଲେ, ଗାନା ଫାନା ବି ଗୋଟେ ଦୁଇଟା ଧରଲି। ଆଉ ପରେ ସେଟାକେ ଆଗକେ ନେଇ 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 କତ କେତେଟା ପିଲା ଟିକେ ମିଟିଂ ଫିଟିଂ ଟିକେ ଇ ହେଇଗଲୁ ଆଜ୍ଞା, ସେ ଆମର୍ ଗାଁରେ ଯେନ୍ଟା ଫାଷ୍ଟ କରବାଟା। ଆଜ୍ଞା। ତ ସେ ନାଟଟା ନେଇ ହେଇପାରିଲା। ତାପରେ ସେ ଚିନ୍ତାମଣି ଆଜ୍ଞା, ଇ ଗମ୍ଭାରୀଗୁଡ଼ା, ନମସ୍କାର ଆଜ୍ଞା, ଚିନ୍ତାମଣି ପଟେଲ ଆଜ୍ଞା। ସେ ଆଜ୍ଞାର ପୁରାଣ ଗୋଟେ ଆନିକରି, ତ ମୁଁ ତ ନାଟ ଇଟା କୀର୍ତ୍ତନ ଇଟା ମତେ କଲା ଯେ ଆଜ୍ଞା, ବହୁତ ଖୁସି। ଆଜ୍ଞା, ଆଜ୍ଞା। ତ ସେଥିପାଇଁ ପିଲାମାନକେ ଏଇଟା ତ ଡିଷ୍ଟର୍ବ ହେଇଗଲା ଏଇ ପୁରାଣଟା। ଆଜ୍ଞା। ଛାଡ଼, ଯେ ଚିନ୍ତାମଣି ଆଜ୍ଞା ଭଲ୍ ଲିଖୁଛନ୍, ଯେ ତାଙ୍କର ପୁରାଣ ଗୋଟେ ଆନିକିନା ଗାଁରେ ଗୋଟେ କରୁଁ। ଆଜ୍ଞା। ସବୁ ତ ଆଗେ ଚାଲିଥିଲା, ଆମେ କାହିଁକି ବନ୍ଦ କରିଦେଲୁ, ସେଠି ଆରମ୍ଭ କରୁଁ ଆର୍ ଗୋଟେ ନାଟ ଗୋଟେ, ମୁଇଁ କହିଲି। ଆଜ୍ଞା, ଆପଣ ପରେ କହିଲେ, ହଁ। ତ ସେ ପୁରାଣ ଆନିକିନା ଆସ୍ନୁ, ସେତି ବି ମୁଇଁ ହିରୋଇନ୍ ରୋଲ୍ କଲି। ଆଜ୍ଞା, ସେ ନାଟର ନାଁ ଆଜ୍ଞା? ସେ ନାଟର ନାଁ ହଉଛି ସଜଡ଼ା ସଂସାର ଉଜୁଡ଼ି ଗଲା ବା ଶୟତାନ ସେନାପତିର କୂଟ ଚକ୍ରାନ୍ତ। କୂଟ ଚକ୍ରାନ୍ତ। ସେନେ ଆପଣ ନାୟିକା ରୋଲ୍ କରିଥିଲେ? ନାୟିକା ରୋଲ୍ କରୁଥିଲି। ତ ସେନ ଯଦି ଗୀତ କି ଡାଇଲଗ ଟିକେ ଫାଷ୍ଟ ପ୍ରଥମ ଆପଣ ଏଣ୍ଟ୍ରି କରସନ୍, ଆଜ୍ଞା। ସେଟା ଟିକେ ଆମର ଦର୍ଶକ ବନ୍ଧୁ ଶୁଣିଦେଲେ ବହୁତ ଭଲ ଲାଗବା। ଡାଇଲଗ ଠାରୁ କହୁଛି ଆଜ୍ଞା। ଆଜ୍ଞା, ଆଜ୍ଞା। ଆଖି ମମତା, ସବିତା, ଏ ସୁଜତା, ନମିତା ଲୋ, ସତରେ ସାଙ୍ଗମାନେ, ଏଇ ଦେଖ, ଏ ଝରଣା କୁଲୁ କୁଲୁ ଶବ୍ଦ, କୋଇଲିର ପକ୍ଷୀମାନଙ୍କର କୁହୁ କୁହୁ ଶବ୍ଦ ମୋ ମନରେ ଏମିତି କିଣି ଯାଉଛି ନା ସଖୀ, ମୁଁ ବି ନିଜେ ଜାଣିପାରୁନି। ହେଲେ ସାଙ୍ଗ, ଆମେ ଏଇ ଫୁଲବଣକୁ ତ ବୁଲିବାକୁ ପାଇଁ ଆସିଛୁ, ତାହେଲେ କ'ଣ କରିବା? କିଛି ନାଚ ଗୀତ ବୁଲାବୁଲି କରିକି ଘରକୁ ଯିବା ଲୋ ସାଙ୍ଗ। ପ୍ରଥମ ଏଣ୍ଟ୍ରି ଡାଇଲଗ ଶୁଣାଲା ଆଜ୍ଞା। ଆଜ୍ଞା। ତ ସେନର ଗୀତ ଟିକେ ଅଛେ, ଶୁଣେଇ ଦିଅନ୍ ଆମର ଦର୍ଶକ ବନ୍ଧୁ ମାନକେ। ଆଜ୍ଞା। ଆଖି ମେଲେ ବୁଲେ ରାଜନନ୍ଦିନୀ, ସୁଶ୍ରୀ ସୁଜାତା ମୋ ଚାନ୍ଦ ବନ୍ଧିନୀ ହୋ, ସଖୀ ମେଲେ ବୁଲେ ରାଜନନ୍ଦିନୀ। ସୁଶ୍ରୀ ସୁଜାତା ମୋ ଚାନ୍ଦ ବନ୍ଧିନୀ। ସିଏ ମଧ୍ୟମା, ସିଏ ମଧ୍ୟମା, ସିଏ ମଧ୍ୟମା ଶୋଭିନୀ। ସଖୀ ମେଲେ ବୁଲେ ରାଜନନ୍ଦିନୀ। ସୁଶ୍ରୀ ସୁଜାତା ମୋ ଚାନ୍ଦ ବନ୍ଧିନୀ। ଜହ୍ନ ଲାଜେ ଲୁଚଇ କଲା ବାଦଲେ ଯାଇ, ଇନ୍ଦ୍ରଧନୁ ଭୁଲତା ହାର ମାନି ବେଶେଇ, ଇନ୍ଦ୍ରଧନୁ ଭୁଲତା ହାର ମାନି ବେଶେଇ। ଯୌବନେ ଉପବନେ ମଲୟର ଆବର୍ତ୍ତନେ, ଯୌବନେ ଉପବନେ ମଲୟର ଆବର୍ତ୍ତନେ, ଋତୁରାଇଜ, ଋତୁରାଇଜ, ଋତୁରାଇଜ ଚାହାଣୀ। ସଖୀ ମେଲେ ବୁଲେ ରାଜନନ୍ଦିନୀ। ସୁଶ୍ରୀ ସୁଜାତା ମୋ ଚାନ୍ଦ ବନ୍ଧିନୀ। ବହୁତ, ବହୁତ ସୁନ୍ଦର ଲାଗଲା ଆଜ୍ଞା ଗୀତଟା। ଆଜ୍ଞା। ଦର୍ଶକ ବନ୍ଧୁ ମାନକେ ତା ସହିତ ଖୁସି ଲାଗିଥିବା ଆଜ୍ଞା। ଆଜ୍ଞା। ତ ଆଜ୍ଞା, ଇ ନାଟଟା କେତେ ଦିନ ଖଣ୍ଡେ ଚାଲଲା? ନାଟଟା ଚାଲଲା ଆଜ୍ଞା, ବର୍ଷେ ଚାଲଲା। ଆଜ୍ଞା। ତ ସେଇ ଲକଡାଉନଟା, ଆଜ୍ଞା, ଆଜ୍ଞା। ଏଇ ଲକଡାଉନ ଆସଲା ବେଲୁ ସେ ନାଟଟା ଆଗକେ ନେମୁ ବୋଲିକା ଚାହୁଁଥିନୁ। ଆଜ୍ଞା। ତ ସବୁ ପିଲାମାନେ ଇଆଡ଼େ ଇଆଡ଼େ ସବୁ ପଲେଇ ପୁଲା ଗଲେ। ତ କାମ ଧାମରେ ବି ସବୁ ପଡ଼ିଗଲେ କିନି ଆଜ୍ଞା। ଇଏ ବାହାର ଫାହାର ଏନ୍ତା ପଲା ଲାଗେ। ହଁ। ଲକଡାଉନ ହେଲା। ଆଜ୍ଞା। ତ ପରେ ଲକଡାଉନ ସରଲା ପରେ ସେ ନାଟକେ ଆଗକେ ଯିମୁ କେଁ ବୋଲିକିନା ସବୁ ପିଲା ମିଶିକରି ବି ଚାହିଁଲୁ ବି, ନାଇଁ କରି ପାରିଲୁ ଆଜ୍ଞା ସେ ନାଟକେ ଆର୍। ଆଜ୍ଞା। ତ ଇ ନାଟ ସରଲା ପରେ ଆପଣକେ ଆଉ କେନ୍ ନାଟରେ ଆପଣକେ ସୁଯୋଗ ମିଲଲା କଲାକାରିତା କରବା? ଆଜ୍ଞା। ଇ ନାଟ ସରଲା ପରେ ଆଜ୍ଞା, ଆମର ଜୁନାଗଡ଼, ଆଜ୍ଞା। ଇଟା ନୂଆ ନାଟ, ଇ ବର୍ଷ ଏକା, ଆଜ୍ଞା। ସେ ନାଟକେ ଚଲାନୁ। ଆଜ୍ଞା। ତ ସେ ପୁରାଣ ଲେଖିଥିଲେ ରାମ ହଂସ ଗୁରୁ, ଆଜ୍ଞା। ଆମର ଗମ୍ଭାରୀଗୁଡ଼ା, ଇ ଧର୍ମଗଡ଼ ଗମ୍ଭାରୀଗୁଡ଼ା। ଆଜ୍ଞା। ହଁ। ତ ବେଲେ ଗୋଟେ ଦୁଇ ପ୍ରୋଗ୍ରାମ କରିଛେଁ କିନି, ଆଉ ହଁ, ଆର୍ ପରେ ଏଟା ତ ପିଲାମାନେ, ହଁ। ଆଜ୍ଞା, ସେ ନାଟଟା ଆପଣ ସେନେ ପ୍ରୋଗ୍ରାମ କରି ସାରଲା ପରେ ଆଉ କେନ୍ ନାଟରେ ଆଉ ପ୍ରଥମ ଆଉ ସୁଯୋଗ ପାଇଲେ? ଆଉ ସୁଯୋଗ ପାଇଲି ଆଜ୍ଞା, ଆମର ଇ ତେନ୍ତୁଲିଆ ପଡ଼ା ଧର୍ମଗଡ଼। ତେନ୍ତୁଲିଆ ପଡ଼ା ଧର୍ମଗଡ଼, ଆଜ୍ଞା। ସେ ନାଟର ନାଁ ଟିକେ ଆମର ଦର୍ଶକ ସେ ନାଟର ନାଁ, ଆଜ୍ଞା। ସେ ନାଟର ନାଁ ହଉଛି ଇ ହାଟରୁ କିଣିଛି ବାଟର ସାଥୀ। ବାଟର ସାଥୀ। ଅଜିତ ଦାସ ଆଜ୍ଞା ଲେଖା। ଆଜ୍ଞା, ଆଜ୍ଞା, ଆଜ୍ଞା। ଆଜ୍ଞା, ନମସ୍କାର। ତ ଆଜ୍ଞା, ସେ ନାଟରେ ଏବେ ବର୍ତ୍ତମାନ ଆପଣ ରନିଂରେ ଅଛନ୍? ହଁ ଆଜ୍ଞା, ସେଥି ଏକା ମୁଇଁ ଏବେ ଅଛେ। ତ ସେ ନାଟରେ ଅଛନ୍ ଯେ ଆଜ୍ଞା, ସେନର୍ ଟିକେ ଫାର୍ଷ୍ଟ ଏଣ୍ଟ୍ରି ଗୀତ ଟିକେ ଆମର ଦର୍ଶକ ବନ୍ଧୁ ଶୁଣେଇ ଦିଅନ୍ ଆଜ୍ଞା। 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 ସେ ନାଟରେ, ଆଜ୍ଞା। ଫାର୍ଷ୍ଟ ହେଲା, ବେଲେ ସାମାଜିକ ନାଟ କିନି ଆଜ୍ଞା। ଆଜ୍ଞା, ଆଜ୍ଞା। ତ ସେଥିରେ ଜିନ୍ସ ଫିନ୍ସ ଟି ସାର୍ଟରେ, ବାର ବାର। ହଁ, ବାର ବାର ପଡ଼ସି। ଆଜ୍ଞା। ତ ସେଥି ଖାଲି ଫାର୍ଷ୍ଟ ଏକ ଡାଇଲଗ ଏକା ଅଛେ। ଆଜ୍ଞା। ପଛେ ସେକେଣ୍ଡ ନେ ଯେନ୍ ଦାସୀ ମନସନେ ବାହାରସି, ସେଥିନେ ଏକା ଗାନା କହେସି। ତ ମୁଇଁ ଏବେ ଫାର୍ଷ୍ଟ ମୋର, ମୁଇଁ ବିଦେଶରୁ ପଢ଼ିକିନା ଆସୁଥିବି, ଆଜ୍ଞା। ବ୍ୟାଗ ଫ୍ୟାଗ ଧରିକିନା। ଆଜ୍ଞା, ଆଜ୍ଞା। ଆଉ ମାନେ 16-17 ବର୍ଷ। ଆଜ୍ଞା, 16-17 ବର୍ଷ ହେଇଥିବା ସେତେବେଳେ। ଠିକ କଥା। ହଁ। ତ ମୋର୍ ବାପା ମୋକେ ଆଣି ହେବେ ଯେ ଘରୁ, ସେ ମହୁଲପାଟନା, ସେ ମୋର୍ ରାଜ୍ୟଟା। ତ ଆପଣଙ୍କର ବାପା କେନ୍ ଇଟା, କେନ୍ ରୋଲ? ହଁ, ମୋର୍ ବାପା ସେମାନେ ଥିସନ୍ ଜମିଦାର ରୋଲ। ଜମିଦାର ରୋଲ। ଆଜ୍ଞା। ମାନେ ଟିକେ ଧନୀ ପୁଞ୍ଜି। ହଁ, ବେଲେ ପୁରା ଗୋଟେ ଜମିଦାର ତ ଗୋଟେ, ଆଜ୍ଞା, ଆଜ୍ଞା। ଧନୀ ଫନୀ ସବୁ, ଆଜ୍ଞା। ଆଜ୍ଞା। ତ ସେନ ଫାର୍ଷ୍ଟ ଡାଇଲଗ ହେସି। ଆଜ୍ଞା। ଓ ମାଇ ଗଡ୍, ଏତେ ବେଳ ହେଲା ପିତାଙ୍କର ଦେଖା ନାହିଁ। କିଏ ଜାଣେ କୋଉଠି ରହିଯାଇଛନ୍ତି। ମୁଁ ଏଇ ଏୟାରପୋର୍ଟକୁ ଆସି ଘଣ୍ଟେ ହେଇଗଲା ଅପେକ୍ଷା କରିଛି ପିତାଙ୍କୁ। କିଏ ଜାଣେ କେତେବେଳେ ଆସିବ। ଆରେ, ମୋ ମୁଣ୍ଡ ବି ବିନ୍ଧିଲାଣି ଏଇ ଏୟାରପୋର୍ଟକି ଆସିବା। ଏବେ ମୁଁ କ'ଣ କରିବି? ମୁଁ ଗୋଟେ ଲୋକ ଘରକୁ ଚାଲିଯିବି ନା? ନା, ନା, ପିତାଙ୍କୁ କହିଛି ମଧ୍ୟ, ପିତା ମୋତେ ଆଣି ଆସିବା ପାଇଁ ଆସିବେ। ନା, ନା, ମୁଁ ଏଇଠି ଟିକେ ମୁଁ ବସି ପଡ଼େ। ପରେ ଆଜ୍ଞା, ମୋ ପିତା ଆସିବେ। ଆସିବେ। ହଁ, ସେ ମୋତେ ଆଣି ଆସିବେ, ମୋ ପିତା। ଆଣି ଆସିଲା ପରେ ସେମାନେ ଝିଅ, ଝିଅ ବୋଲି ମୋତେ ଡାକବେ। ଆଜ୍ଞା, ଆଜ୍ଞା। କୋଉଠି ଅଛୁ ରେ ଝିଅ? ମୁଁ ତ ଏୟାରପୋର୍ଟକୁ ଆସିଲି, ତୋ ଦେଖା ଦର୍ଶନ ନାହିଁ, ଏମିତି କହିବେ। ଆଜ୍ଞା। ପରେ ଆଜ୍ଞା, ମୁଇଁ ଏନ୍ତା ପଛେ ବସିଥିବି ଆଉ ବାପା ଯେତେବେଳେ ଆସିବେ, ପିତା ଆସିଲେ, ପିତା, ମୁଁ ଏଇଠି ଅଛି ପିତା, ଏଇଠି ଆସ, ଶୀଘ୍ର ଆସ, ଏଇଠି ଆସ ବୋଲିକି ସେ ଏନ୍ତା କହିକିନା ଟିକେ କୁଣ୍ଡେଇ ଫୁଣ୍ଡେଇ ବି, ଏତେ ଦିନ ଛୋଟ ବେଲୁ ପଢୁଥିଲି ବିଦେଶରେ, ପରେ ଆସିଲି, ଆର୍ ଟିକେ କେତେ ସ୍ନେହ ମମତା ଟିକେ କରବେ ନାଇଁ। ଆଜ୍ଞା। ହଁ, ତାପରେ ସେ ଟିକେ ହେନ କଥାବାର୍ତ୍ତା ହେଇକିନା ଘରକେ ଆମ ବେଲେ ରାଜ୍ୟକେ ଏଲ ପଲାସୁନା। ଆଜ୍ଞା। ପଛେ ସେ ତେଲିଆ ନାଟରେ। ସେ ତା ଘରକେ ଗଲା ପରେ ଆପଣ ଆଉ ଆର୍ ପରେ ମୋର୍ ସାଙ୍ଗ ମାନ ସନେ ଭେଟି ଯିବି, ସାକ୍ଷାତ କରି ଯିବି। ଆଜ୍ଞା, ଆଜ୍ଞା। ମୁଇଁ ପିତାକେ କହିଥିବି କିନି ସେ ବେଲେ, ଯେନ୍ ଫାର୍ଷ୍ଟ ଏଣ୍ଟ୍ରିରେ। ଆଜ୍ଞା। ମୁଇଁ ସାଙ୍ଗ ସାଥେ ଦେଖିକିନା ଆସବି ବାପା, ଚାଲ ଘରକେ ଯାଇକିନା ସାଙ୍ଗ ସାଥେ ମୁଇଁ ଜଲଦି ସାକ୍ଷାତ କରିବି, ଏତ୍କି ଦିନ ହେଲା ନାଇଁ କଲାର ବୋଲିକିନା କହିବି। ଆଜ୍ଞା। ହଁ, ପରେ ସେଥି ସାଙ୍ଗ ମାନ ସନେ ସାକ୍ଷାତ ମୁଇଁ କରିଯିବି ଆଉ। ଥିବା ସେ ପାଖେ। ଆଜ୍ଞା, ଅଛି। ଟିକେ ଶୁଣେଇ ଦିଅନ୍। ଆଜ୍ଞା। ନୀଳ ଆକାଶେ ପୂର୍ଣ୍ଣିମା ଚାନ୍ଦ ଦେଖିଣା ରୂପସୀ, ପଦ୍ମଗନ୍ଧା ମୁଁ ସଖୀ ମେଳରେ ଯାଉଛି ଝଲସି, ହାୟ ରେ ମୁଁ ଯେ 16 ବୟସୀ, ସାଙ୍ଗଙ୍କ ମେଲେ ପୂର୍ଣ୍ଣିମା ଶଶୀ, ହୋ ମୁଁ ଯେ 16 ବୟସୀ, ସାଙ୍ଗଙ୍କ ମେଲେ ପୂର୍ଣ୍ଣିମା ଶଶୀ। ଜାଣି ସେ ବିନ୍ଧାଣୀ ଗଢ଼ିଛି ରୂପରେଖାରେ ଦେଖି, ହୋ ଗଢ଼ିଛି ରୂପରେଖାରେ ଦେଖି। ବିଦୁ ବନ୍ଦନୀ ରାଜନନ୍ଦିନୀ କଲି କସି, ବୀଣା ଜିଣା ସେ ମଧୁର ସ୍ୱର କୋକିଲ ଭାସି, ହାୟ ରେ ମୁଁ ଯେ 16 ବୟସୀ, ସାଙ୍ଗଙ୍କ ମେଲେ ପୂର୍ଣ୍ଣିମା ଶଶୀ, ହୋ ମୁଁ ଯେ 16 ବୟସୀ, ସାଙ୍ଗଙ୍କ ମେଲେ ପୂର୍ଣ୍ଣିମା ଶଶୀ। ଆଜ୍ଞା। ବହୁତ ସୁନ୍ଦର ଲାଗଲା ଆଜ୍ଞା। ଆଜ୍ଞା। ତ ତାରପରେ ଆପଣ ଆଉ କେନ୍ତା ଷ୍ଟୋରି, ସେ କଥା ଟିକେ ଆମର ସେ ଫାର୍ଷ୍ଟ ଷ୍ଟୋରି ହେଲା, ତ ଆପଣଙ୍କୁ କହିଥିଲି ବିଦେଶରୁ ଆସିକିନା ବୋଲିକିନି। ଆଜ୍ଞା, ବିଦେଶରୁ ଆସିଲେ ସାଙ୍ଗସାଥି ସନେ। ଆଜ୍ଞା। ମିଶା ଭିରା କଲେ। ହଁ। ପରେ ସାଙ୍ଗମାନ ସାଙ୍ଗେ କଥାବାର୍ତ୍ତା ହେଇକିନା ଗାନା ଏଇଟା ଫୁଲ ବଗିଚା ତୋଲିଥିଲା ପଲାସୁ। ଆଜ୍ଞା, ଆଜ୍ଞା। ହଁ, ପଲାରା ପରେ ଆଜ୍ଞା। ଇ ଆମର୍ ଆସୁ ସଖୀ ମାନ ସନେ ମୋର୍ ବାର୍ଥଡେ। ମୋର୍ ବାର୍ଥଡେ ହେସି ସେ ଟାଇମ୍ରେ। ଆପଣଙ୍କର ଜାଗାରେ ବାର୍ଥଡେ ଗୋଟେ। ହଁ, ହଁ। ହଁ, ବାର୍ଥଡେ ହେବା ସେ ପରେ ସଖୀ, ମୋର୍ ସାଙ୍ଗ ସବୁ ମିଶିକିନା ଆଜ୍ଞା। ବାର୍ଥଡେ କରସୁଁ। ସେ ବେଲେ ହିରୋ ଆଉ ତାର୍ ବାପା। ଆଜ୍ଞା। ହିରୋ ଆର୍ ତାର୍ ବାପା ଆସସନ୍। ଆଜ୍ଞା। ଆସସନ୍, ଆମେ ସେ ହିରୋ ବେଲେ ସୁନ୍ଦର ଟିକେ ଅଛେ। ହଁ ଆଜ୍ଞା। ଏନ୍ତା କିନା ତ ସେ ମୋର୍ ବି ମନ୍ ଟିକେ ରହିଗଲା। ରହିଗଲା, ହଁ। ହଁ। ପରେ ସେ ମୋର୍ ବାର୍ଥଡେରେ ଏକା, ବେଲେ ମୋର୍ ଛୋଟ୍ ବେଲର୍ ସାଙ୍ଗ ସେ ବି। ମୁଁ ମାତ୍ର ଚିହ୍ନି ନି ପାରବି, ସେ ମତେ ଜାନି ନି ପାରବା। ଆଜ୍ଞା। ନା ତାର୍ ବାପା ମା କହିଲେ ଯେ ତୋର୍ ପିଲା ମୋର୍ ଟୁକିଲେ ସାଙ୍ଗ ଏନ୍ତା ସେନ୍ତା ବୋଲିକିନା। କହିଲା ପରେ, ହଁ, ହଁ, ଆଗରୁ ନା। ଆଜ୍ଞା। ପୁରା ନିଜର୍ ଗୁଟେ ସାଙ୍ଗ, ଯେନ୍ତା ସାଙ୍ଗ ଆମେ ଅଛୁଁ, ଏନ୍ତା ସାଙ୍ଗମାନ ସାଥେ, ହେନ୍ତା ସାଙ୍ଗ। ଆଜ୍ଞା। ତ ପରେ ସେ ହିରୋ ତୋର୍ ଆଗରୁ ସାଙ୍ଗ ଏନ୍ତା ସେନ୍ତା ବୋଲିକି ତାର୍ ବାପା କହିଦେସି ସେ ହିରୋକେ। ଆଜ୍ଞା। ପଛେ ସେ ହିରୋ ଆସନ୍ ଦୁଇ ବାପ, ଦୁଇ ବାପା ଆସିକିନା ମୁଁ ଯେତେବେଲେ କେକ୍ କାଟସି, ଆଜ୍ଞା। ସେ ହିରୋ ମତେ ଜାଣି ଯାଇସି, ମୁଇଁ ବି ତାକେ, ମକେ ବାପା କହିଦିସନ୍, ମାନେ ଏନ୍ତା ଆସନ୍, ଏନ୍ତା ସେନ୍ତା ବୋଲିକିନା। ଆଜ୍ଞା। କହିଦେଲା ପରେ ସେ ମୁଇଁ ବି ଜାଣି ପାରସି ଯେ ମୁଇଁ ତ ଡାଇରେକ୍ଟ କେନ୍ତା କିନା ଭଲ୍ ପାଇ ନାଇଁ ପାରେ ସେ ହିରୋକେ। ନାଇଁ ପାଇ। ତ ସେ ହିରୋ ମୁଇଁ, ନୂଆ କରି ଆସିଛେଁ ବାହାରୁ। ତ ଡାଇରେକ୍ଟ ମୁଇଁ ବି ଭଲ୍ ନାଇଁ ପାଇ ପାରେ ତାକେ। ଆଜ୍ଞା। ଯେ ସେ ମତେ ଏନ୍ତା ଟିକେ ଚାହେଲା ଭଳିଆ କରସି, ଟାଟା ବାଏ ବାଏ କରସି, ସୁନ୍ଦର ଦିଶୁଛ, ଏନ୍ତା ସେନ୍ତା ବହୁତ କହେସି ହେଲା। ଆଜ୍ଞା, ଆଜ୍ଞା। ଆଜ୍ଞା। ପରେ କିଏ ତମେ ଏନ୍ତା ବୋଲିକିନା ମୁଇଁ କହୁଥିସି ସେ ହିରୋକେ। ଆଜ୍ଞା। ସେ ଛୋଟ ବେଲୁ ଏନ୍ତା ସେ ଏନ୍ତା ବସ୍ ଡାଇଲଗ ଆକ୍ସନ୍ କରସି, ଇଶାରା, ଛୋଟ ବେଲୁ ସାଙ୍ଗ ସେ ଏନ୍ତା ଏନ୍ତା ସବୁ କହେସି। ପରେ ଠିକ୍ ଅଛି, ମୁଇଁ ତ ଜାଣି ନାଇଁ ପାରେ କିଛି ନାଇଁ। ଜାଣିଥିସି ମାତ୍ର ମୁଇଁ ନାଇଁ ଜାନିଲା ଭଳିଆ ଅଭିନୟ କରସି ଆଉ। କରସି, ଆଜ୍ଞା, ଆଜ୍ଞା। ପଛେ ଏନ୍ତା ସବୁ ଲୋକ୍ ଏନ୍ତା ଗାନା ଫାନା, ସେ ବର୍ଥଡେ ମୋର୍ କେକ୍ କାଟା କୁଟି ସାରଲା ପରେ ଡ୍ୟାନ୍ସ ଗୋଟେ ହେନ ମେଲୋଡି କରସୁଁ ଆଜ୍ଞା। ଆଜ୍ଞା। ମେଲୋଡି ହେଲା ପରେ ସେ ହିରୋ ମୋର୍ ହାତକେ ଧରିକିନା ଏନ୍ତା ଝରଣା ତଲକେ ଘିଚି ନେବା। ଘିଚି ନେବା, ଆଜ୍ଞା, ଆଜ୍ଞା। ହଁ, ଘିଚି ନେଲା ପରେ ମୁଇଁ କହେସି ସେ ହିରୋକେ, ହଁ, ମତେ କେଁ କାଜେ ଇ ଜଙ୍ଗଲ ଭିତରକେ ଆନିଛ? ତ ଏ ଯେ ସେ କାରଣଟା କୁହ, ଘରେ ବି ତ କଥା ହେଇଥିତୁ, ତମେ କେଁ କାଜେ ବୋଇଲେ ସେ ନାଇଁ, ଇନ ମୋର୍ ଅର୍ଜେଣ୍ଟ କାମ ଆଜ୍ଞା, ସାମାଜିକ ନାଟ କିନି। ଆଜ୍ଞା, ଆଜ୍ଞା, ଅର୍ଜେଣ୍ଟ ଗୋଟେ। ହଁ, ଅର୍ଜେଣ୍ଟ ଗୋଟେ କାମ ଅଛେ, ତମେ ଛୋଟ ବେଲୁ ଏବେ ଏତେ ବଡ଼ ହେଲା ଦେଖୁଛେଁ ଯେ ତମକେ ମୁଁ କଥା ଗୋଟେ କହୁଛେଁ, ମୋର୍ କଥା ଗୋଟେ ମାନ ବୋଲିକିନା ସେ ହିରୋ କହେସି। ଆଜ୍ଞା। ତ ଠିକ୍ ଅଛେ, ସେ କଥା ତମେ କୁହ, କାଣା କହୁଛ ବୋଲସି। ସେ କହେବା, ସେ ମୁଇଁ ତୋକେ ଭଲ୍ ପାଏସି, ଆରୁ ମୁଇଁ ତୋକେ ଛାଡ଼ି ନାଇଁ ପାରେ, ମୁଇଁ ତ ତୋକେ ଛୋଟ ବେଲୁ ଭଲ୍ ପାଉଥିଲି, ଆରୁ ମୁଇଁ ତୋକେ ଛାଡ଼ି ନାଇଁ ପାରେ, ଆଉ ତୁଇ ବି ମତେ ଭଲ୍ ପା ବୋଲିକରି, ମୁଇଁ ତ ଡାଇରେକ୍ଟ ଭଲ୍ ନାଇଁ ପାଏ ନାଇଁ। ଆଜ୍ଞା, ଆଜ୍ଞା। ତ ତାକେ ମୁଇଁ କହେବି, ମୁଁ ତ ତମକୁ ଭଲ ପାଇପାରିବିନି, ମୁଁ ତ ତମକୁ ସାଙ୍ଗ ଭାବରେ ଦେଖିଛି, ମୁଁ କାହିଁକି ତୁମକୁ ଭଲ ପାଇବି? ନା, ମୁଁ ତମକୁ ଭଲ ପାଇପାରିବି ନାହିଁ, ତୁମେ ମୋ ସାଙ୍ଗ ବୋଲିକିନା ମୁଇଁ କହେବି। ଆଜ୍ଞା। ମୋ ମନ୍ ତାକେ କିଣିଥିସି ନା ଆଜ୍ଞା, ହେଲା, ଛୋଟ ବେଲୁ। ଆରୁ ବି ମୁଇଁ ଡାଇରେକ୍ଟ ନାଇଁ କହିପାରେ କିନି, ତ ହେନ୍ତା କହେସି। ସେ ମତେ ଭଲ୍ ପାଏବା ଜବରଦସ୍ତି ଏକା କରସି। ଆଜ୍ଞା। ସେନ ମୁଇଁ କହେସି। ଆଶା କର ନା, ଏ ବୀର, ଶୁଣି ପାରୁଛ? ଦେଖ, ମୋ କଥା ଭଲ ଭାବରେ ଶୁଣ। ଆଶା କର ନା, ଆଶା କର ନା, ଫସି ପାରେ ନା, କରୁଛି ମନା। କରୁଛି ମନା। ତୁମ ମିଠା କଥା ମତେ ଲାଗେ ପିତା, ତୁମ ମିଠା କଥା ମତେ ଲାଗେ ପିତା, ଲାଜେ ସରି ଯିବି ସିନା ଦେହ ଛୁନା କରୁଛି ମନା। କେତେ ସୁନ୍ଦରୀ ନାରୀ ଛନ୍ତି ଜଗତେ, କେତେ ସୁନ୍ଦରୀ ନାରୀ ଛନ୍ତି ଜଗତେ, ବାଛି କର ସାଥୀ କହୁଛି ତୋତେ। ବିଦେଶୀ ହୋ, ଜୁହାର କରୁଛି କରନା ବିରକ୍ତି, ଜୁହାର କରୁଛି କରନା ବିରକ୍ତି। ସତ ମୁଁ କହୁଛି ତୁମ କଥା ମାନ ଆଶା କରନା ହେ ବୀର, ଆଶା କରନା। ସେ ହିରୋକେ କହୁଛନ୍ ନିକେ? ଆଜ୍ଞା। ଆଶା ନାଇଁ କର। ହଏ, ମୁଇଁ ତମକେ ଭଲ୍ ନାଇଁ ପାଇ ପାରେ। ବେଲେ ଭଲ୍ ପେଇଥିସି ନା, ତାକେ ଟିକେ ମନା କରସି। ଆଜ୍ଞା, ଆଜ୍ଞା। ବେଲେ ଡାଇରେକ୍ଟ ତ ମୁଁ ସେ ହିରୋ କାଁ ବୋଲଛନ୍ ଆଜ୍ଞା? ସେ ହିରୋ, ଶୁଣ, ତମେ ଯେତେ ଚେଷ୍ଟା କଲେ ବି ମୁଇଁ ତମକେ ଛାଡ଼ି ନାଇଁ ପାରେ। ମୁଇଁ ତମକେ ଭଲ୍ ପେଇଛେଁ, ମାନେ ଛୋଟ୍ ବେଲୁ ପେଇଛେଁ, ଆଉ ମୁଇଁ ତମକେ ଛାଡ଼ି ନାଇଁ ପାରେ, ଆରୁ ତମକେ ହିଁ ମୋର୍ ଜୀବନ ସାଥୀ କରବି ବୋଲିକିନା ସେ କହିସି। ହଁ, ପରେ ସେ ବି ଗାନା ଗୁଟେ କହିସି। ଆଜ୍ଞା। ଗାନା କହି ସାରଲା ପରେ ହେଲେ ପରେ ମୁଇଁ କହିବି। ଆଜ୍ଞା। ତାକେ ତ ମୁଇଁ ଜାଣିଯିସି ନା କିନି ପରେ। ଆଜ୍ଞା। ଜାଣିଯିସି, ଜାଣି ଗଲା ପରେ ତାକେ ମୁଇଁ କହିବି, ଠିକ୍ ଅଛି ବାବା, ତମେ ଏତେ ମନ ଦୁଃଖ କରନି, ମୁଁ ବି ତୁମକୁ ମୋ ବର୍ଥଡେ ଘରେ ଆସିଥିଲ ନା, ମୁଁ ବି ତୁମକୁ ଦେଖି ପ୍ରଥମ ଥରେ ଭଲ ପାଇ ସାରିଥିଲି, ହେଲେ ମୁଁ ତୁମକୁ କହି ନ ପାରୁଥିଲି ବୋଲି। ଆଜ୍ଞା, ଆଜ୍ଞା। ବେଲେ ମୁଇଁ ତାକେ କହି ନାଇଁ ପାରୁଥିଲି ବୋଲିକିନା କହି ସାରିଲା ପରେ, ଠିକ୍ ଅଛି, ଆଉ କାହିଁକି ଏତେ ରାଗ ରୁଷା ହଉଛ? ମୁଁ ତୁମକୁ ତ ଭଲ ପାଇ ସାରିଛି, ଆସ ମୋ ହାତ ଧର ବଲବାସି। ଆଜ୍ଞା। ତ ତା ହାତ ଧରିଲା ପରେ ମୁଁ ତ ଟିକେ ଡରିଯିବି, ପଛେ ଛାଡ଼ିକିନା ମୁଁ କହିବି ଯେ, ହେଲେ କ'ଣ, ତୁମେ ତ ମତେ ଭଲ ପାଇ ସାରିଛ, ମୁଁ ବି ତୁମକୁ ଭଲ ପାଇ ସାରିଛି, ହେଲେ ତୁମେ କେବେ ମତେ ଛାଡ଼ିକି ଯିବନି ତ? ବେଲେ ସେ କହେବା, ନାଇଁ, ମୁଁ ଛାଡ଼ିକି ତୁମକୁ କଦାପି ବି ଯିବିନି ବୋଲିକିନା କହେବା। ଆଜ୍ଞା। ମୁଁ ପରେ ଆର୍ ଡାଇଲଗ ଅଛି, ଦେଖ, ମୁଁ ମୋ ପିତା ମାତାଙ୍କ ଛଡ଼ା ମୁଁ ଅନ୍ୟ କାହାକୁ ଭଲ ପାଏନି। ଆଜିଠାରୁ ତୁମେ ହେଲ ମୋ ସବୁ କିଛି, ଏମିତି କହିବି। ଆଜ୍ଞା, ହଁ। ଆଜ୍ଞା। ଏନ୍ତା କହିଲା ପରେ ସେ ବି ସେ ଭଣ୍ଡା ଘର, ଆମ ଭଣ୍ଡାର ଘରଣୀ କହେବା, ମୁଁ ଭଣ୍ଡାର ଘର ସାକ୍ଷୀ ଯେ ମୁଁ ତୁମକୁ ଛଡ଼ା ଅନ୍ୟ କାହାକୁ ବି ଭଲ ପାଇପାରିବିନି, ଆଉ ତୁମେ ହିଁ ମୋ ଜୀବନ ସାଥୀ ବୋଲିକି କହେବା ସେ। ଆଜ୍ଞା। ହଁ, ପରେ ହେନ ଏକା ଆମର ମିଲନ ସିନ୍ ଚାଲବା ହେନ। ତ ମିଲନ ସିନ୍‌ର ଗୀତ ଆଜ୍ଞା। ଆପଣ ଶୁଣେଇ ଦିଅନ୍ ବନ୍ଧୁମାନକେ। ଆଜ୍ଞା। ତାହେଲେ ତୁମେ ତ ମତେ ମିଲି ଯାଇଛ, ତାହେଲେ ଚାଲ ଆମ ଘରକୁ ଯିବା। ବେଲେ ଆଜ୍ଞା ସେ ଘରକେ ନାଇଁ ଯିତା। ଏଇଠି ଟିକେ ବୁଲା କର୍ମୁ ବୋଲିକିନା ତାର ଗାନା ସରଲା ପରେ ମୁଇଁ କହିବି। ଆଜି ମତେ ମିଲିଗଲା, ମୋ ସପନ ସତ ହେଲା। ଆଜି ମତେ ମିଲିଗଲା, ମୋ ସପନ ସତ ହେଲା। ଜୀବନର ସାଥୀ ମିଲିଲା, ମନା ଧରି ହସି ଦେଲା। ଜୀବନର ସାଥୀ ମିଲିଲା, ମନା ଧରି ହସି ଦେଲା। ତୋ ପ୍ରେମରେ ପଡ଼ି ଆଜି ପାଗେଲି ସାଜି ଯାଇଛି। ତୋ କଥା ଭାବି ଭାବି ନିଦ ମୋ କଟି ଯାଉଛି। ମନ କଥା ମନେ ଆଜି କାହାକୁ ନ କହିପାରେ। ମନ କଥା ମନେ ଆଜି କାହାକୁ ନ କହିପାରେ। ତୁମ ପହେଲା ପ୍ରେମର ଝୁମି ଝୁମି ନାଚେ ମୋ ମନ। ତୁମ ପହେଲା ପ୍ରେମର ଝୁମି ଝୁମି ନାଚେ ମୋ ମନ। ଏତ୍କି ଏକା ଆପଣଙ୍କର ଷ୍ଟୋରିଟା ଥିସି ନାଇଁ କି ଆଜ୍ଞା? ତ ବହୁତ ଧନ୍ୟବାଦ ଆଜ୍ଞା, ଆପଣ ଆମର ଦର୍ଶକ ବନ୍ଧୁମାନକେ ଆପଣଙ୍କର ଜୀବନ କାହାଣୀ ଶୁଣେଇକରି ଆଜ୍ଞା। କିଛି ଆପଣଙ୍କର ଯେନ୍ ନାଟରେ ରୋଲିଂ ରନିଂ ପାର୍ଟିରେ ଅଛନ୍, ତାର୍ ବି ଷ୍ଟୋରି ମାଧ୍ୟମରେ ଶୁଣେଇଦେଲେ ଆଜ୍ଞା। ଆଜ୍ଞା। ଆପଣକେ ବି ଧନ୍ୟବାଦ, ଆପଣ ଗୁରୁକେ ଯେନ୍ ଲେଖିଛନ୍, ସେ ଗୁରୁକେ ବି ଧନ୍ୟବାଦ। ଆଜ୍ଞା, ଆଜ୍ଞା। ତ ଆଜ୍ଞା, ଆପଣ ଏଇ କଳାକାର ବ୍ୟତୀତ ଆପଣଙ୍କର ଆଉ କେନ୍ କର୍ମ ଧନ୍ଦାମୂଳକ ଅଛେ? ଆଜ୍ଞା, ମୁଇଁ ଟ୍ରାକ୍ଟର କିଣିଛେ ନିଜେ, ମୋ ବାପା କିଣି ଦେଇଛନ୍ ମତେ। ଆଜ୍ଞା। ତ ସେ ଟ୍ରାକ୍ଟର ଏକା ମୁଇଁ ନିଜେ ଦେଖା ଶୁଣା କରସି। ଆଜ୍ଞା। ଆଉ ନିଜେ ବି ଡ୍ରାଇଭର ହେ, ଟ୍ରାକ୍ଟର ଡ୍ରାଇଭର। ଆଜ୍ଞା। ଆଜ୍ଞା। ତ ଟ୍ରାକ୍ଟର ନିଜେ ବି ସେ ବାଟେ ଡ୍ରାଇଭିଂ ବି କରସନ୍, ଆଉ ନିଜର ମାଲିକ ବି। ଆଜ୍ଞା। ଆଉ ସେ କାମକେ ଛାଡ଼ି ଦେଇକରି କଳାକାରୀ ଜୀବନ। ଆଜ୍ଞା। ଆଉ ଚାଷ ବାସ ବି ଟିକେ ଦେଖସି ଆଜ୍ଞା ମୁଇଁ ନିଜେ। ତ ବହୁତ ବହୁତ ଧନ୍ୟବାଦ। ଆପଣଙ୍କର ଘର ପରିବାରରେ କିଏ କିଏ ଅଛନ୍, ସେ କଥା ଟିକେ ଆମ ଦର୍ଶକ ମୋ ଘରରେ ଆଜ୍ଞା, ମୋ ବାପା, ମା ଆଉ ମୋ ଆଈ ଆଉ ମୋ ଭଉଣୀ ଆଉ ମୋ ଭାଇ। ଆଜ୍ଞା, ଆଜ୍ଞା। ହଁ। ତ ବହୁତ ଧନ୍ୟବାଦ ଆଜ୍ଞା, ଆପଣ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାହାଣ୍ଡି କଳାକାର ବହୁମୂଲ୍ୟ ମତାମତ ଦେବାରୁ ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ସାର୍।